ହେନ୍ତା ନୁହେଁ ସେ। ଏନ୍ତା ଲୋକ ମାନେ କାଏଁ ବୋଲସନ୍ ଜାନିଛ? କାଏଁ ବୋଲସନ୍ ଜାନିଛ? ଆରେ ମୂର୍ଖର ଆଗରେ ବେଦ କି ବିଚାର, ଅନ୍ଧ କି ଦେଖେ ଦର୍ପଣ। ଆରେ ମୂର୍ଖର ଆଗରେ ବେଦ କି ବିଚାର, ଅନ୍ଧ କି ଦେଖେ ଦର୍ପଣ। ଇ କୁକୁର ଯଜ୍ଞ ସାଲେ, ଇ କୁକୁର ଯଜ୍ଞ ସାଲେ, କାକ କି ସୁମରେ ରାମ ନାମ। ଯେ ମତେ ଇହାଦେ କୁହା ବୋଇଲ, କୁହା ବୋଇଲେ, କୁହା ବି ଗୁହୁ ଖାଏସି, କୁକୁର ବି ଗୁହୁ ଖାଏସି। ବୋଇଲେ ମତେ କୁହା ବୋଇଲେ, କୁକୁର ବୋଇଲେ। ତମେ ଯେତେ ଟୁକେଲ ମାନେ ଯେନ୍ ଜିନିଷଟା ଲୁକେଇକିରି ରଖିଛ, କାଣା ଲୁକେଇଥିଲୁ ଯେ? ସେ ଜିନିଷକେ କୁହା ଖାଏଲା। ନାଇଁ ତ ନାଇଁ ଖାଏବା ନା ଗୋ ମାମୁ। ନାଇଁ ଖାଏବା। ଆଗ ନାଇଁ ଖାଏବା। ତମେ ଯେନ୍ଟା ଲୁକେଇକରି ରଖିଛ, ସେଟାକେ ପହେଲା ଖାଏଲା। ନାଇଁ ଖାଏବାର, କିଛି ଜିନିଷ ନାଇଁ ଖାଏବାର। ବାବୁ, କିଛି ନି ଖାଇ। ନାଇଁ ଖାଇ। ତ୍ରେତୟା ଯୁଗେ ଇହାଦେ ତୁମେ ବର୍ତ୍ତମାନ ଦୂତୀ ହେଇଛ। ହଁ, ହଁ। ବୋଇଲେ ତୁମର ମକର ହଉଛ ରାଧା। ରାଧା। ସେଇ ରାଧା ତ୍ରେତୟା ଯୁଗରେ ମୋର ସୀତା ହେଇଥିଲେ। ସୀତା ହେଇଥିଲେ। ଆମେ ହେଇଥିଲୁ ରାମ। ରାମ ହେଇଥିଲ। ଢୁଲିଆ ବୋ। କହିଦେଉଛେଁ ରାମାୟଣ ଗ୍ରନ୍ଥ ସମାଚାର ଗୋ। ଶୁନ ଗୋ ଦୂତୀ ମୋର ଗଲାର ହାର, ହାୟ ଦୂତୀ ଗୋ ନାଇଁ କରି ଦେବ ମତେ ପର। କହିଦେଉଛେଁ ରାମାୟଣ ଗ୍ରନ୍ଥ ସମାଚାର ଗୋ। ଶୁନ ଗୋ ଦୂତୀ ମୋର ଗଲାର ହାର। ଶୁନ ଗୋ ଦୂତୀ ମୋର ଗଲାର ହାର। କହିଦେଲେ ଆଣିଦେବ ରାଧାକେ ମୋହର ଗୋ, ତମର ପାଦେ କରୁଛେଁ ଜୁହାର ଗୋ ସଜନୀ, ଆଣିଦେବ ରାଧାକେ ମୋହର। ଶ୍ରୀରାମ, ଲକ୍ଷ୍ମଣ ଆଉ ସୀତା ଯେତେବେଳେ ଚିତ୍ରକୂଟ ଜଙ୍ଗଲକେ ବନବାସ ହେଇଥିଲେ ରେ ବାବୁ, ଯାଇଥିଲେ। ଯେତେବେଳେ ସୀତା ଗାଧି ଯାଇଛନ୍, ହଁ, ହଁ। ଏକ ଦିନେ ସୀତୟା ଯା ସ୍ନାନ କରି ଗଲେ। ସ୍ନାନ ସାରି ଓଦା ବସ୍ତ୍ର ପାଲଟିବା ବେଲେ ଗୋ, ପାଲଟିବା ବେଲେ। ଏକ ଦିନେ ସୀତା ମାତା ସ୍ନାନ କରି ଗଲେ, ସ୍ନାନ ସାରି ଓଦା ବସ୍ତ୍ର ପାଲଟିବା ବେଲେ ଗୋ, ପାଲଟିବା ବେଲେ। କେଶକୁ ଫିଟାଇ ସତୀ କୁରୁଲି ଧୋଇଲେ, ବସନ ଖସି ଦକ୍ଷିଣେ ଥନ ଦୃଶ୍ୟ ହେଲେ ଗୋ, ଥନ ଦୃଶ୍ୟ ହେଲେ। ଜନ୍ତ ବୀର କାକ ରୂପେ ମିଳିଲା ସେଠାର ଗୋ, ଶୁନ ଗୋ ଦୂତୀ ମୋର ଗଲାର ହାର। ଦୂତୀ ଗୋ ଆଣିଦେବ ରାଧାକେ ମୋହର। ବାବୁ, ସୀତା ଯେତେବେଲେ ଗାଧି ଗଲେ, ହଁ, ହଁ। ବାବୁ, ମୁଡ୍ କାନ୍ ଛଡ଼ାଲେ, ମୁଡ୍ ଛଡ଼ାଲେ, ହଏ, ହଏ। ଗାଧଲେ, ଟୁକେଲ ମାନେ ଯେତେବେଲେ ଗାଧିକିରି ବାଲ୍କେ ଯଦି ଖୁଲି ଦେଇଥିଲେ, ପଛଆଡୁ ବାଲ୍କେ ଧରସନ୍, ଧରିକିରି ଗୁଟେ ଚୁଟି ଖୁପାଟେ ଖୋଜସନ୍। ହଁ। ଯେତେବେଲେ ଖୁପା ବାନ୍ଧୁଛନ୍, କାନି ପନତଟା ଯେନ୍ ଅଛେ, କାନି ପନତ ଫିସଲି ଗଲା। ଫିସଲି ଗଲା। କାନି ପନତ ଯେତେବେଲେ ଫିସଲି ଗଲା ରେ ବାବୁ, ଯାଇଛେ। ସେଇ ସମୟରେ ତାକର ଡାହାଣ ଥନ, ହଁ, ହଁ। ଦିଶି ଗଲା। ଅଧା ସ୍ୱର୍ଗେ ଇନ୍ଦ୍ରଙ୍କ କୁମର ଜୟନ୍ତ ବୀର ଦେଖିଦେଲା ଯେ ଲାଲ ଟହଟ ସୁନ୍ଦର ଦିଶୁଛେ। ବାପରେ, ଇଟା ଜଙ୍ଗଲ ଭିତରେ କେନ୍ ଦେବୀଟେ ଅଛେ? ତାର ନବଯୌବନ ଅତି ସୁନ୍ଦର। ଟିକେ ଦେଖମି ଯାଏସି ବୋଇଲା। କୁଆ ରୂପ ଧରିକିରି, କୁଆ, କୁଆ। ଗୁଁଖିଆ କୁଆ ବୋଇଲେ କାଏଁ ଯେ? କୁଆ ରୂପ ଧରିକିରି ଇନ୍ଦ୍ରର ପିଲା ଆସଲା। ଦେଖିଦେଲା ଯେ ସୀତାର ନବଯୌବନ ସୁନ୍ଦର ଦିଶୁଛେ। ଆଗୋ ରକ୍ତ ପଦ୍ମ ପରି ଦିଶେ ସତୀର ଯୌବନ। ମାଂସ ଲୁଭେ ଦ୍ରୋଣ ପକ୍ଷୀ ଝାମ୍ପିଲା ତକ୍ଷଣ ଗୋ, ଝାମ୍ପିଲା ତକ୍ଷଣ। ବାବୁରେ, କୁଆ ଯେତେବେଲେ ଉପରୁ ସେ ସାହାଲ ଟୁନିଆ ବାଜ୍ ଯେନ୍ତା ଛୋଟ ଛୋଟ ଚଢ଼େଇ ମାନଙ୍କୁ ଛାଁ କରି ମାରଲା ମାରେ ନେଇ ଯାଏସି। ହଁ, ହଁ। ସାଇଁ କରି ମାରଲା ମାରେ ବାବୁ, ଗୋବ କରି ଗୁଟେ ଫୁଟା ଶିକାର ଘିଚଲା ଆରୁ ସେମେଲ ଗଛେ ଲଟ କରି ବସଲା। ପଲେଇ ଯାଇଛନ୍। ଦେଖଲା। ସେମେଲ ଗଛେ ବସିଦେଲା। ହଁ, ହଁ। ଆଗୋ ରକ୍ତ ପଦ୍ମ ପରି ଦିଶେ ସତୀର ଯୌବନ। ମାଂସ ଲୋଭେ ଦ୍ରୋଣ ପକ୍ଷୀ ଝାମ୍ପିଲା ତକ୍ଷଣ ଗୋ, ଝାମ୍ପିଲା ତକ୍ଷଣ। ପକ୍ଷୀ ନଖ ଘାତ ହେଲା ସତୀ ଉରଜରେ। ଝର ଝର ରକ୍ତ ଗଲି ପଡ଼ିଲା କ୍ଷତରେ ଗୋ, ପଡ଼ିଲା କ୍ଷତରେ। ସେମେଲ ବୃକ୍ଷରେ କାକ ବସିଲା ସତ୍ୱର ଗୋ, ଦେଖି ରାମ ହେଲେ କୋପଭର। ହେ ସଜନୀ ହାତେ ମାରି ଦେଲେ ବ୍ରହ୍ମଶର ଗୋ, ସଜନୀ ଦେଖି ରାମ ହେଲେ କୋପଭର। ଯେତେବେଲେ ଗୁଟେ ଫୁଟା ଶିକାର ଘିଚଲା, ହଁ। ବାବା ଠୁଣେ କରି ଯାଇକରି ରକ୍ତ ଝର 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 ଗଲିଗଲା। ସେଇ ସମୟରେ ସେମେଲ ଗଛେ ଯାଇକରି ବସଲା କୁଆ। ରାମ ଗୁଟେ ଲଟା କୁଟା ଗୁଟେ ବେଟଲେ। ରାମ ଯେତେବେଲେ ପିଲଚା, ଯେତେବେଲେ ରାମ ଲଟା କୁଟା ଗୁଟେ ବେଟଲେ, ନା ରେ ବନବାସୀ, ମୁଇଁ ହଉଛେ ଇନ୍ଦ୍ରଙ୍କର ପୁଅ ଜୟନ୍ତ। ମୁଇଁ ଦେବଂଶରେ ଜାତ। ହେ ଲଟା କୁଟା ଗୁଟେ ବେଟୁଛୁ ମତେ ମାରବା ଲାଗି। ରାମ ଯେତେବେଲେ ମାରିଦେଲେ, ସାଙ୍ଗେ ସାଙ୍ଗେ ବ୍ରହ୍ମାସ୍ତ୍ର ହେଇଗଲା। ଜୟନ୍ତ ପଲଉଛେ, ବ୍ରହ୍ମାସ୍ତ୍ର ଦୌଡ଼ଉଛେ। କୌଣସି ଜାଗାରେ ଠାନ୍ ନି ପାଇଲା ରେ ବାବୁ ଲୁଚବାର ଲାଗି। ହଁ, ହଁ। ଆସି ରାମଚନ୍ଦ୍ର ପାଦ ତଲେ ପଡ଼ଲା। ହେଁ, କାଏଁ ବୋଇଲେ? କାଏଁ ବୋଇଲେ କହିଲେ? ଶୁଣି ରାମଚନ୍ଦ୍ର କରେ ବ୍ରହ୍ମଶର ମାରି। ମାରନ୍ତେ ନୟନେ ଯାଇ ବାଜିଲା ସବୁରି ଗୋ, ବାଜିଲା ସବୁରି। ବାବୁରେ! କାଣା ହେଇଥିଲା ବୋଇଲ? ଗୁଟେ ବ୍ରହ୍ମଶର ମାରଲା, ରାମଚନ୍ଦ୍ର ମାରଲେ ଯେ, ହଁ, ହଁ। ମର୍ତ୍ତ୍ୟପୁରେ ଯେତେ କୁଆ ଥିଲା, ସବୁ ଲୋକର ଆଁଖ ମାନେ କଣା ହେଇଗଲା। ତାହେଲେ କଣା ହେଇଗଲା ବୋଲ। ସୀତା କାଁ ବୋଇଲେ? କାଏଁ ବୋଇଲେ କହିଲେ? ସୀତୟା ବୋଇଲେ ନାଥ ଏ କର କାରଣ। ସମସ୍ତେ ଅନ୍ଧ ହୋଇବେ ନହୁ ବିଧାନ ଗୋ, ଏ ନହୁ ବିଧାନ। ମନ ଜାଣି ବର ଦେଲେ ଜଗତ ଠାକୁର ଗୋ, ଶୁନ ଗୋ ଦୂତୀ ମୋର ଗଲାର ହାର। ଦୂତୀ ଗୋ ଆନି ଦେବ ରାଧାକେ ମୋହର। ବାବୁ, ସୀତା କହିଲେ, ପ୍ରଭୁ, ତମକୁ ମୁଇଁ ଜୁହାର କରୁଛେଁ। ତୁମେ ଏଇ କାକ ବଂଶରେ ଆମର ଭୂଷଣ୍ଡ କାକ, ରା ରା ଶବ୍ଦ ଜପ କରି ଅମର ହେଇଯାଇଛେ। ହଁ, ହଁ। ଯଦି କାକ ବଂଶ ସମସ୍ତେ କଣା ହେଇଯିବେ, ସେ ଭୂଷଣ୍ଡ ବି ମଧ୍ୟ କଣା ହେଇଗଲା। ହଁ। କଣା ହେଇଗଲେ କେନ୍ତା କରି ଖାଇବାରଟା କୋଇ ନୁରି କରି ଖାଇ ପାରବା ପ୍ରଭୁ? ନି ଦେଖିଲେ ଖାଇବା କେନାରୁ? ଯେନ୍ ଅମର ବରଟା ଦେଇଛ ଭୂଷଣ୍ଡକେ, ବିଫଳ ହେଇଯିବା। କାଏଁ ବୋଇଲେ ରାମ? କାଏଁ ବୋଇଲେ? ଆଗୋ ଶୁଣି ରାମଚନ୍ଦ୍ର ଭଣି କାକ ଟେରା ହେଉ। ଶୁଣି ରାମଚନ୍ଦ୍ର ଭଣି କାକ ଟେରା ହେଉ। ସୀତାରାମ ବୋଲେ ସତ୍ୟ ଚାରି ଯୁଗେ ଥାଉ ଗୋ, ଚାରି ଯୁଗେ ଥାଉ। ଶୁଣି ରାମଚନ୍ଦ୍ର ଭଣି କାକ ଟେରା ହେଉ। ରାମ ନାମ, ରାମ ରାମ ନାମ ଜପି ଚାରି ଯୁଗେ ଥାଉ ଗୋ, ଚାରି ଯୁଗେ ଥାଉ। ଭାବି ଭାବି ରସାନନ୍ଦ ଲେଖିଲା ଗୀତର ଗୋ, ଶୁଣ ଗୋ ଦୂତୀ ମୋର ଗଲାର ହାର। ହେ ଗୋ ଦୂତୀ ଆନି ଦେବ ରାଧାକେ ମୋହର। ଠିକ୍ ଅଛେ। ହଁ। କାକ ପକ୍ଷୀ ଆଜିଠାରୁ କୁଣା ନାଇଁ ହୁଏ। ନାଇଁ ହୁଏ ବଏଲେ। ମୁଇଁ ଏନ୍ତା ଅଭିଶାପ ଦଉଛେଁ, ବର ଦଉଛେଁ ଯେ କୁଆ ଟେରା ହେଇଯିବ। ଯେନ୍ତା ସୁତ୍ରେ ସୁତ୍ରେ ଆସିର୍ ତମର ସ୍ଥନରେ ଘାତ କଲା, ତାର ଆଁଖ ଯେତେବେଳେ ଟେରା ହେବା, ଇ ସୁତ୍ରେ ସେ ଜିନିଷ ଯେ ଅଛେ ବେଲେ ଇ ସୁତ୍ରେ ଯାଇକରି ବସବା, ବେଲେ ତାର ଜାଗାଟା ଫେଲ ହେଇଯିବା। ହେଁ? ବାବୁ, ମୋର୍ ରାମ ନାମ ଜପିକିରି କାକ ଅମର ହେବା ବୋଲିକିରି ରାମଚନ୍ଦ୍ର ବର ଦେଲେ। ତେଣୁକରି ରାମଚନ୍ଦ୍ରଙ୍କର ଅଭିଶାପରେ କାକ ପକ୍ଷୀ ସବୁଦିନ ଲାଗି ମର୍ତ୍ତ୍ୟ ମଣ୍ଡଳେ କଲି ଯୁଗେ ଟେରା ହେଇକିରି ରହେଲା। ହଁ, ହଁ। ଶୁନ ଗୋ ଦୂତୀ, କହିଦେବ ପ୍ରଶ୍ନର ଉତ୍ତର। ମତେ ବୁଢ଼ା ବୁଢ଼ୀ ଲୋକକେ କାଣା ପଚରାବେ ଗୋ ମାମୁ? ବାବୁ, ଯେତେ ଜଣ ଆମେ ଡଣ ନାଚି ଆଇଛୁଁ, ଇ ଧନ୍ଦରା ଲୋକମାନେ ସବୁ ଖାଇଲ, ଆର୍ ବୁଢ଼ା ବୁଢ଼ୀ ଲୋକମାନେ ଟିକେ ଶୁଙ୍ଘି ଦେଖିଲେ କେଁ? ମୁଇଁ ଖାଇନି ମା ନା ଗୋ ମାମୁ। ହଁ। ଆଗୋ ଶୁନ ଗୋ ଦୂତୀ, କହିଦେବ ପ୍ରଶ୍ନର ଉତ୍ତର। ଶୁନ ଗୋ ଦୂତୀ, ହାୟ ସଜନୀ, କହିଦେବ ପୁରାଣ ଉତ୍ତର। କିଏ ତୋର ମାତା, କିଏ ତୋର ପିତା, କିଏ ତୋର ମାତା, କିଏ ତୋର ପିତା, କିଏ ଅଟେ ତୋର ବର? ଶୁନ ସଜନୀ, କହିଦେବ ପୁରାଣେ ଉତ୍ତର। ହଏ ଗୋ ଦୂତୀ ରସବତୀ, କହିଦେବ ପୁରାଣେ ଉତ୍ତର। ଆଗୋ କେଉଁ ଦିନେ ତୁଇ ଜନମ ଲଭିଲୁ, କେଉଁଠାରେ ଥିଲୁ ଶୋଇ? କେଉଁଠାରେ ଥିଲୁ ଶୋଇ ଗୋ ଦୂତିକା, କିଏ କାଟିଲା ତୋର ନାହି? ଦୂତୀ ବୋଲି, ଦୂତୀ ବୋଲି କେ ଦେଲା ନା ତୋର? ଦୂତୀ ବୋଲି ନାମ ଗୋଟି କିଏ ଦେଲା ତୋର? ବାବୁ, ଆମେ ଯଦି ଜନ୍ମ ହେମୁ, ହଁ, ହଁ। ବେଲେ ଆମର ବାପା ଅନେକ ଜାଗାରେ ଶୁଆସନ୍। ଦୂତୀ ଯେତେବେଲେ ଜନ୍ମ ହେଲେ, ହଁ। କାଏଁ 12 ଦିନ? ଆରୁ ଜନମ ହେତେ ହେତେ କାଏଁ ଥି ଶୋଇଥିଲେ? ହଁ। କଥଲି ସେ ପାରିକି ଶୋଇଥିଲେ, କି ଶାଲ ଗୁଟେ ସେ ପାରିକି ଶୋଇଥିଲେ, କି ତଲେ ହେନ୍ତା ସେ ଗଡ଼ଗଡ଼େଇ ଦେଇଥିଲେ? ଆରୁ ତମର ନାଭି କିଏ କାଟିଥିଲେ? ବେଶ। ବାବୁରେ, ଆର୍ ଗୁଟେ କଥା, ଆଗ କେଉଁ ଇସ୍କୁଲରେ ପାଠ ପଢ଼ିଥିଲୁ? କିଏ ଛୁଆଁଲା ତୋର ଖଡ଼ି? ତୋର ନିଜର ମନୁଷ୍ୟ ମରିଗଲା ଦୂତୀ, କିଏ ପିନ୍ଧାଲା ତୋର ଚୁଡ଼ି? କେଉଁ ଇସ୍କୁଲରେ ପାଠ ପଢ଼ିଥିଲୁ? କାହା ସାଙ୍ଗେ ଗଲୁ ପଢ଼ି? ତୋର ନିଜର ମନୁଷ୍ୟ ମରିଗଲା ଦୂତୀ, କିଏ ପିନ୍ଧାଲା ତୋର ଚୁଡ଼ି? ଇ ରସାନନ୍ଦ, ରସାନନ୍ଦ ଲେଖିଲା ଗୀତର। ଶୁନ ଗୋ ଦୂତୀ, କହିଦେବ ପ୍ରଶ୍ନର ଉତ୍ତର। କେନ୍ ସ୍କୁଲେ ପାଠ ପଢ଼ଲ? ସେ ଖଡ଼ି ଯେନ୍ ଛୁଇଁଥିଲା ମାଷ୍ଟର ନାଁ କାଏଁ ନା? ତମେ କାର ସାଙ୍ଗେ ପଢ଼ି ଯାଇଥିଲ? ଆର୍ ଗୁଟେ କଥା, ତାକର ମୁନୁଷ ମରିଗଲେ, ଆମ ରସିକ ସାହୁ ଗୁରୁ ଅଷ୍ଟଦୂତୀ ରାଣୀ ବୁଝେଇଥିଲେ। ପ୍ରକୃତ ଦୂତୀ ମାନେ ତ ରାଣୀଟା। ଇ ଦୂତୀ ରାଣୀ ହେଲା କେ ଇ ଲାଲ ଲାଲ ଚୁଡ଼ି କିଏ ପିନ୍ଧେଇ ଦେଇଥିଲା? ଆରେ ରାଣୀ ମାହେଜକେ ପହଲା କେନ୍ ଲୋକ ପହଲା ରାଣୀ ମାହେଜକେ ସକଲି ଥିଲା? ହେଟା ବି କହେବ। ନା ଗୋ ମାମୁ ଗୋ, ଯେ ହେନ୍ତା ନୁହେଁ ସେ ଗୋ ପିଲା, ଯେ ଗୁଟେ କଥା, ଯଦି ମୁନୁଷ ଜୁଆନ ଥିବା, ମେହେଜି ଜୁଆନ ଥିବା, ଯଦି ମୁନୁଷ ମରିଗଲେ ସେମାନେ ଘର ସଂସାର କରବେ କି ନି? ଜୁଆନ ଥିଲେ କରବେ କି ନି? ମେହେଜି ଜୁଆନ ଥିବା କରବେ କି ନି? ଇଟା କନ୍ତରିଆ ମୁନୁଷ କରିଛେ। ଇଟା କଲି ଯୁଗର କଥା ଗୋ ଦୂତୀ। ହଁ। ସତ୍ୟ, ତ୍ରେତୟା, ଦ୍ୱାପର ଯେନ୍ ପ୍ରଥାଟା ଚାଲିଛେ, ହଏ, ହଏ। ସତ୍ୟ ଯୁଗେ ଯଦି ନିଜର ସ୍ୱାମୀ ମରିଗଲେ, ହଁ। ସେହି ଅଗ୍ନିକୁଣ୍ଡରେ ସ୍ତ୍ରୀମାନେ ଝାସ ଦଉଥିଲେ। ଜଳନ୍ଧର ବୀର ମରିଗଲା। ହଁ। ହେଁ? ରୈବତ ପର୍ବତ ତଳରେ ଅଗ୍ନିକୁଣ୍ଡ ନିର୍ଭାଇ, ଅଗ୍ନିକୁଣ୍ଡେ ଝାସ ଦେଲେ ଯେ ବୃନ୍ଦାବତୀ ସୁନ୍ଦରୀ। ଜଳନ୍ଧର ମଲାକେ ବୃନ୍ଦାବତୀ ଅଗ୍ନିକୁଣ୍ଡରେ ଝାସ ଦେଇକରି ଦେହତ୍ୟାଗ କରିଥିଲେ। ଯାଇଥିଲେ। ଇ କଲି ଯୁଗେ ସିନା ମୁନୁଷ କରୁଛନ୍। ହଁ। ତମେ ତ ଦ୍ୱାପର ଯୁଗର ମେହେଜା ନା ବୋ ଢୁଲିଆ? ମା ହେ ଦ୍ୱାପର ଯୁଗେ ଗଲା ତ କରିଥିଲି ନା ଗୋ ମାମୁ। ଦ୍ୱାପର ଯୁଗେ ପହଲା କରି କେନ୍ ରାଣୀକେ କେନ୍ ଠେଙ୍ଗୁଆ ପିଲା ସଙ୍କଲି ଥିଲା? କହିଦେମି, କହିଦେମି। ଆରେ ଚୁଡ଼ି ପିନ୍ଧେଇଥିଲା। ନା ଗୋ ମାମୁ ଗୋ। ଯ ଇହାଦେ ଆନିଦେବ। ଆଗ ମାମୁ, ଯେ ହେନ୍ତା ନୁହେଁ ସେ। ସେ ପିଲା ପଚରେଇଥିଲେ ଯେନ୍ କଥାବାର୍ତ୍ତା ଯେ କହିଦେଲେ ବିଶ୍ୱାସ କରବେ ବୋଲ। ହଁ। ତମକୁ ପଚାରିଥିଲି, ହଁ। ତମର ମା କିଏ? ତମର ବାପା କିଏ? କିଏ? ତମେ ଯଦି ଜନ୍ମ ହେଲ, ହଁ, ହଁ। କେନ୍ ଜାଗାରେ ତମକୁ ଶୁଏଇଥିଲେ? ଶୁଏଇଥିଲେ। କେନ୍ ସଖୀ ନାହି କାଟିଥିଲା? କାଟିଥିଲେ। ବାବୁ, ତାପରେ କେନ୍ ଜାଗାରେ ତମକୁ ଶୁଏଇଥିଲେ? କେନ୍ ସଖୀ ତମ ନାହି କାଟିଥିଲା? ହଁ, ହଁ। କେନ୍ ସ୍କୁଲେ ପାଠ ପଢ଼ିଥିଲ? କେତେ ଜଣ ତୁମେ ପଢ଼ି ଯାଇଥିଲ? କେତେ କ୍ଲାସ ପଢ଼ିଥିଲ? ତମର ଗୁରୁ କିଏ? ତାପରେ ତମେ ଯେନ୍ ରାଣୀ ହେଇଥିଲ, ଇ ଚୁଡ଼ି କିଏ ପିନ୍ଧେଇ ଦେଲା? ଇ ରାଣୀ ମାହେଜି ଠେଙ୍ଗୁଆ ପିଲାକେ ତମେ କାଏଁ ଥିଲା କି ବିହା ହେଲ? ଆଗୋ ମାମୁ, ଇ ଜାନି ପଡ଼ିଆକେ ଲାଜ ସରମ ଟିକେ ଲାଗବାର କଥା। ନ ଜାଣି ମୂର୍ଖ ଚଣ୍ଡାଳେ ହୁଅନ୍ତି ଉତପାତ। ମୂର୍ଖ କି ଜାଣିବୁରେ ରଙ୍ଗ, ଏ ରଙ୍ଗ, ବେଦର ଯେ ତତ୍ତ୍ୱ। ମାମୁ, ମତେ ରଙ୍ଗ ବୋଲୁଛେ। ମେହେଜି ଟୁକେଲ ଯେ ଡରେ ଦେମୁ ବୋଲୁଛନ୍ କେଁ? ମୁଇଁ ଗଲା ନେଇ ଡରେ। ଆରେ କେନ୍ଦୁ କୁଟିଲି କି ପାଟ ପିନ୍ଧାଇଲେ ସେ କାହୁଁ ଦିଶିବ ପ୍ରତିମା। ଆରେ କେନ୍ଦୁ କୁଟିଲି କି ପାଟ ପିନ୍ଧାଇଲେ ସେ କାହୁଁ ଦିଶିବ ପ୍ରତିମା। ଆଚ୍ଛା, ଆଚ୍ଛା। ଇ ଗଧର ବେକରେ ସ୍ୱର୍ଣ୍ଣ ହାର ଦେଲେ ସେ କାହୁଁ ପାଲଟିବ ସସମା। ଇ ଜାନି ପଡ଼ାର କେନ୍ଦୁ କୁଟଲି ଇ ଗାଁକେ ଆଇଲେ ଆର୍ କେତେ ବକ୍ ବକ୍ କରୁଛନ୍। ଢୁଲିଆ ବୋ। ପହଲା ବର୍ଣ୍ଣବୋଧରୁ ଆରମ୍ଭ କରମି। ବର୍ଣ୍ଣବୋଧ, ବର୍ଣ୍ଣବୋଧ। ଓଏ। ପହଲା ଜାନିପଡ଼ାର ସ୍କୁଲେ ପଢ଼ିଥିଲି, ବର୍ଣ୍ଣବୋଧ ପହଲା ପଢ଼ିଛେଁ। ପହଲା ବର୍ଣ୍ଣବୋଧରୁ ଆରମ୍ଭ ହେବାରେ ବାବୁ। ଯେତେବେଲେ ମହାଭାରତ ଯୁଦ୍ଧ ଚାଲବା, କାଲକେ ସକାଲେ ମହାଭାରତ ଯୁଦ୍ଧ ହେବାର ଅଛେ। ଯେ କୁନ୍ତୀର ହଉଛେ ପାଞ୍ଚ ପୁଅ, କୁନ୍ତୀର ହଉଛେ ପାଞ୍ଚ ପୁଅ, ଗାନ୍ଧାରୀର ହଉଛେ 100ଟା ପୁଅ, ପାଞ୍ଚ ଭାଇକେ 20 20 ଲୋକ ହେବେ, ପଞ୍ଚବିଂଶ ଗେଲା 100। ହେଁ? ଯେ ପଞ୍ଚୁ ପାଣ୍ଡବ ଯେତେବେଲେ ଶୁଇ ପଡ଼ିଛନ୍, ସେ ଟାଇମରେ ଗାନ୍ଧାରୀର ପିଲାମାନେ କାଁ କରୁଛନ୍? ଦୁଶାସନ ଗଦା ବନଉଛେ। ଇ ଗଦାଥି ମୁଇଁ ଭୀମକେ ପିଟମି। ଭୀମକେ ପିଟମି ପହିଲେ। ଦୁର୍ଯ୍ୟୋଧନ ଧୁନକାଣ ବନଉଛେ। ଇ ଧୁନକାଣଥି ମୁଇଁ ଅର୍ଜୁନକେ ବିନ୍ଧମି। ସେଇ ସମୟରେ ତାପରେ କର୍ଣ୍ଣମାନେ କାଣା କରୁଛନ୍? କାଣା କରୁଛନ୍? ତଲୱାର ବନଉଛନ୍। ଇ ତଲୱାରଥି ମୁଇଁ ନକୁଲକେ ହାନମି। ପାଞ୍ଚ ଭାଇକେ ନିପାତ କରି ମାରିଦେମୁ, ରଖି ନି ଦେମୁ। ଆରୁ ହସ୍ତିନାପୁରେ ଆମେ ଏକାଙ୍ଗରେ ଚକ୍ରବର୍ତ୍ତୀ ହେଇକରି ରହେମୁ। 100 ଭାଇ ଯେତେବେଲେ ବନଉଛନ୍, ବର୍ଣ୍ଣବୋଧରୁ ପଦେ ଆସିଗଲା। ଆଗୋ ପାହିଲା ଅନ୍ଧାର ରଜନୀ, ଉଠ ଉଠ ବାଳକେ, ଉଠ ଉଠ ବାଳକେ। ନବୀନ ପ୍ରଭାତ ସମୟ ଏବେ ଗାଅ ପୁଲକେ। ନବୀନ ପ୍ରଭାତ ସମୟ ଏବେ ଗାଅ ପୁଲକେ। ସେ ଉଜ୍ଜ୍ୱଳ ପାହିର ବିକିରଣ, ପାହିର ବିକିରଣ। ଫୁଲ ଫୁଟିଅଛି କାନନେ, ଧୀରେ ବହେ ପବନ। ଇ ଗୀତ୍‌କେ ଗାଇ ଗାଇ କରି, ଇ ଗୀତ୍‌କେ ଗାଇ ଗାଇ କରି ମା କୁନ୍ତୀ ଦେବୀ ତାକର ପୁଅମାନକୁ ପାଞ୍ଚ ଭାଇକେ ଉଠେଇ ଯାଉଛନ୍। ଉଠେଇ ଯାଉଛନ୍। ପହେଲା ପହଞ୍ଚି ଗଲେ ଯୁଧିଷ୍ଠିର, ଶୋଇଲାନି କେ। ଯୁଧିଷ୍ଠିର ଯେତେବେଲେ ଶୋଇ ପଡ଼ିଛେ, ପହଞ୍ଚି ଗଲେ। କୁନ୍ତୀ କାଁ ବୋଲୁଛନ୍? କୁନ୍ତୀ ବୋଇଲେ ଯୁଧିଷ୍ଠିରକେ, ଶୁନ୍ ରେ ବଡ଼ଖା ବାବୁ। କୁନ୍ତୀ ବୋଇଲେ ଯୁଧିଷ୍ଠିରକେ, ଶୁନ୍ ରେ ବଡ଼ଖା ବାବୁ, ସକାଲ ପାଇଲେ ମହାଭାରତ ଯୁଦ୍ଧ ହେବା। କେନ୍ତା କେନ୍ତା କରବୁ? ତୁଇ ଶୋଇ ପଡ଼ିଛୁ। ସପ୍ତ ଗୋଟି ରଥୀକୁ ଯେ 100 ଭାଇ ସୈନ୍ୟ, ସପ୍ତ ଗୋଟି ରଥୀକୁ ଯେ 100 ଭାଇ ସୈନ୍ୟ, ଏକା ଗାଏକେ ଦୌଡ଼ି ଆଇଲେ କୁକୁର ଟାକର ମାନ୍ୟ। ସପ୍ତ ରଥୀ, 100 ଭାଇ, ତମେ ପାଞ୍ଚ ଭାଇକେ ପୁରା ଫୁଟା ଫୁଟେ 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 କରି ଟୁକଡ଼ା ଟୁକଡ଼ା କରି ମାରିଦେବେ। ସେ ଟାଇମକେ କେତେବେଲୁ କୁକୁରା ଡକାର ଉପରୁ ଭୀମ ଉଠିକିରି ପଲେଇ ଯାଇଛେ। ବାସ୍। ସେ ଜଙ୍ଗଲ ଭିତରେ ଯେନ୍ ବନ୍ଧଟେ ନି ଅଛେ, ଅଛେ। ସେ ବନ୍ଧେ ଗାଧଲା। ହଁ, ହଁ। ଆର୍ କୁକୁରା ଡକାକେ ଉଦା ଶର୍ମ ସେ ଭୀମ ରେ ବାବୁ ମୁସରି ଆସୁଛେ। ମୁସରି ଆସୁଛେ। ବାବୁ, ଓଏ। ମହାବୀର, ହଁ, ହଁ। କାହାକେ ଡରବା? ଗାଧେଇକିରି ଯେତେଲେ ଆସୁଛେ, ହଁ, ହଁ। ମୋର୍ ମା କାଏଁ ବୋଲୁଛେ କା ବେଲା କାନକେ ଟିକେ ଡେରଲା। କାନକେ ଡେରିକିରି ଶୁନଲା। ହଁ, ହଁ। ଭୀମ କାଁ ବୋଲଛେ? କାଁ ବୋଲଛେ? କୁନ୍ତୀକେ। ହଁ, ହଁ। ଭୀମ ବୋଇଲେ, ଶୁନ ଗୋ ମା, କେନ୍ କଥାକେ ତୁଇ ଭାବସୁ? ଭାବସୁ। ଭୀମ ବୋଇଲେ, ଶୁନ ଗୋ ମା, କେନ୍ କଥାକେ ତୁଇ ଭାବସୁ? ଭାବସୁ। ତୁଇ ବାଘ ଛୁଆ ପାଞ୍ଚଟା ଜନମ କରିଛୁ। ଇ ଛେଲ୍ ଛୁଆ ମାନକୁ ଡରସୁ। ମୋର୍ ଲେଖେ ଛେଲ୍ ଛୁଆ ଗୋ ଦୁତି ତମେ। ମୁଇଁ ତ ଛେଲ୍ ଛୁଆ ନା ଗୋ। ଜାନି ପଡ଼ିଆ ମାଡ଼ ପଡ଼ବା, ଛେରି ଦେବୁ। ହଏ, ହଏ, ମୁଇଁ ହେତା ଲାଗି ତ ଛେରବା ଲାଗି ଆଇଛେ ନା କେ। ଆଗୋ ମାମୁ, ଯେ ହେନ୍ତା ନୁହେଁ ସେ। ସର୍ଦି ଖାସି ହେଇକରି ଟଟି ଟିକେ ବସି ଚୁପ୍ ପଡ଼ିକରି ଅଛେ। ନା ଗୋ ମାମୁ, ଯେ ସେମାନେ ଯେନ୍ କଥାବାର୍ତ୍ତା ମାନେ ପତରେଇଛନ୍, ଯେ କହିଦେଲେ ଯା କି ବିଶ୍ୱାସ କରବେ ବଲ? ହଁ, ହଁ। ଏ ମା ଦୂତୀ କା ବଇଲେ ଆହେ ରାଘବ। ହଁ, ହଁ। ଆଗୋ ଦୂତୀ କା ବଇଲେ ଆହେ ରାଘବ। Clear, clear. ମୋ ଜନ୍ମ ଚରିତ୍ର କର୍ଣ୍ଣେ ଶୁଣିବ। ହଁ, ହଁ। ଆଗୋ ମୋ ଜନ୍ମ ଚରିତ୍ର କର୍ଣ୍ଣେ ଶୁଣିବ। ସତେ ଗୋ। ଆଗୋ ହିଙ୍ଗୁଳା ବୋଲି ଏକ ନଗର। ଆଗୋ ସୁରସ ନଗରେ ଜନମ ମୋର। ଆଗୋ ସୁରସନ ପିତା ମାତା ଯେ ଗାନ୍ଧର୍ବୀ। ଆଚ୍ଛା, ଆଚ୍ଛା। ଆଗୋ ସୁରସନ ପିତା ମାତା ଯେ ଗାନ୍ଧର୍ବୀ। ଆର୍ ଜ୍ୟେଷ୍ଠ ଭାଇ ସନାତନ ନାରାୟଣ। ମୁଇଁ ତ ଗଉଡ଼ କୁଲେ ଜନମ। ନା ଗୋ ବାବୁ। ଓ। ତାହେଲେ ମୋର୍ ଗାଁ ନାଁ ହଉଥିଲା ହିଙ୍ଗୁଲା। ହଁ। ମୋର୍ ପିତା ନାଁ ହଉଥିଲା ସୁରସନ। ହଁ। ମୋର୍ ମାତା ନାଁ ହଉଥିଲା ଗାନ୍ଧର୍ବୀ। ଗାନ୍ଧର୍ବୀ। ମୋର୍ ବଡ଼ ଦଦା ନାଁ ହଉଥିଲା ସନାତନ। ତମର ଦଦା ନାଁ ସନାତନ। ତାହେଲେ ମୁଇଁ ଗଉଡ଼ କୁଲେ ଜନ୍ମ ହେଇଛି। ତମେ ଗଉଡ଼େନ ଟୁକେଲ ଗୋ? ହଏ, ହଏ। ହଁ, ହଁ। ତାହେଲେ କେଁ ବାର କେଁ ନକ୍ଷତ୍ର ଧରିକି ଜନ୍ମ ହେଇଥିଲା? କେନ୍ ମାସେ? ଆଗ ବୈଶାଖ ମାସ ଶୁକ୍ଲ ପକ୍ଷ। ଆଗ ବୈଶାଖ ମାସ ଶୁକ୍ଲ ପକ୍ଷ, ଜ୍ୟେଷ୍ଠା ନକ୍ଷତ୍ର ଅଟେ ପ୍ରମାଣ। ଆଗ ସୁଦେଇ ସଖୀ ମୋ ନାଭି କାଟିଲେ। ଆଚ୍ଛା, ଆଚ୍ଛା। କେତକୀ ପୁଷ୍ପରେ ମତେ ରଖିଲେ ଗୋ ଦୁଇ ଘଡ଼ି ବେଲା ଜାଣ। ଆର୍ ରବିବାରେ ହେଲି ଜନ୍ମ ଦୀନ ବନ୍ଧୁ, ଶିରେ ଥିଲା ଚକ୍ର ଚିହ୍ନ। ତାହେଲେ ବୈଶାଖ ମାସ ଶୁକ୍ଲ ପକ୍ଷ। ବୈଶାଖ ମାସ ଶୁକ୍ଳ ପକ୍ଷ, ଅଷ୍ଟମୀ ତିଥି, ଜ୍ୟେଷ୍ଠା ନକ୍ଷତ୍ର, ରବିବାର ଦିନ। ରବିବାର ଦିନ। ବୋଇଲେ ଦିନର 2 ବଜେ। ଦିନର ଦୁଇପହରିଆରେ ଜନ୍ମ ହେଇଛି। ଗୁଟେ କଥା ଆଗ ଶୁନ, ବୈଶାଖ ମାସର ଖରା ତ ପୁରା ଚରଚର ହେଇଯାଏସି। ଆଗ ତମର ଦିହେଁ ଚରଚରା ଲାଗେନି ଗୋ? ଏ ମା, କେତେ ଚରଚରା ହେ, ମୁଇଁ ଚହକି ଜେନା ଗୋ ମାମୁ। ଖୁବ୍ କାନ୍ଦ ଗୋ। ହଏ ଗୋ, ଚହକି ଜେନା ଗୋ ମାମୁ। ତାହେଲେ ସୁଦେଇ ସଖୀ ମୋର ନାଭି କାଟିଥିଲେ। ହଁ। କେତକୀ ପୁଷ୍ପରେ ମତେ ରଖିଥିଲେ। ହଁ, ହଁ। ତାହେଲେ ରବିବାର ଦିନ ଜନ୍ମ ହେଇଥିଲି। ହଁ। ବୋଇଲେ ତମର ସାନମା ଯେତେଲେ ତମେ ଚିହିଁକି ଚିହିଁକି କାନ୍ଦୁଥିଲ, ସେ ଜଡ଼ା ତେଲ କିମ୍ବା କିରୋସିନି ଦେଇକି ତମକୁ ସେକିଥିଲା ନା ଗୋ? ହଁ, ହଁ। ସବୁ ନା ଗୋ ମାମୁଁ, ଯେ ହେନ୍ତା ନୁହେଁ ସେ ଗୋ, ତାହେଲେ ମୋର୍ ନାଁ କିଏ ଦେଇଥିଲେ? ହଁ, ହଁ। ଆର୍ କେଁ ବୋଲି ନାଁ ଦେଇଥିଲେ? ହଁ, ହଁ। ଆଗ ନାରଦ ମୁନି କର୍ଣ୍ଣ ମନ୍ତ୍ର ଦେଲେ, ଆଗ ନାରଦ ମୁନି କର୍ଣ୍ଣ ମନ୍ତ୍ର ଦେଲେ, ବୃହସ୍ପତି ମୋର ନାମ ରଖିଲେ, ହଁ, ହଁ। ସପ୍ତ ଋଷି ଆସି କଲ୍ୟାଣ କରି, ହଉ, ହଉ, ହଉ। ଅନୁରାଧା ବୋଲି ନାମ ଉଚ୍ଚାରି। ତୁମର ନାଁ ହଉଛେ ଅନୁରାଧା। ହେଲେ ମୋର୍ ନାଁ ଦେଇଥିଲେ ଅନୁରାଧା, ଆର୍ ମୋର୍ ମକର ନାଁ ହେଲା ରାଧା। ହେଥିର୍ ଲାଗି ମକର ବୋ। ହେନ୍ତା ଲାଗି ଆମେ ସାଙ୍ଗ ମକର। ଦୂତୀ ରାଧା ସାଙ୍ଗ ମକର ନାଇଁ ସେ। ବୋଇଲେ ନାଁ ମ୍ୟାଚିଂ ନି ହେଲା। ଗୋଲକପୁରେ ଗୋଲକ ବିଷ୍ଣୁ ଦୂତୀ ବୋଲି ନାଁ ଦେଇଥିଲେ। ହଁ, ହଁ। ମୋର୍ ନାଁ ଅନୁରାଧା ହେଇଥିଲା, ଆର୍ ମୋର୍ ମକର ନାଁ ରାଧା ହେଇଥିଲା। ହଁ, ହଁ। ହେନ୍ତା ଲାଗି ଆମେ ସାଙ୍ଗ ମକର ହେସୁଁ। ଆର୍ ଦୂତୀ ରାଧା ସାଙ୍ଗ ମକର ନାଇଁ ହୁଅନ୍। ଆଗୋ ନାରଦ ମୁନି କର୍ଣ୍ଣ ମନ୍ତ୍ର ଦେଲେ। ନାରଦ ମୁନି କର୍ଣ୍ଣ ମନ୍ତ୍ର ଦେଲେ, ବୃହସ୍ପତି ମୋର ନାମ ରଖିଲେ, ହଁ, ହଁ। ସପ୍ତ ଋଷି ଆସି କଲ୍ୟାଣ କରି, ହଁ, ହଁ। ଅନୁରାଧା ବୋଲି ନାମ ଉଚ୍ଚାରି। ହଁ, ହଁ। ଦୀନବନ୍ଧୁ, ମୁଇଁ ତ ବିଷ୍ଣୁଙ୍କର ସେବାକାରୀ। ପ୍ରଭୁଙ୍କର ସେବାକାରୀ ଦୀନବନ୍ଧୁ ମୁଇଁ କୃଷ୍ଣଙ୍କର ସେବାକାରୀ। ତାହେଲେ ତୁମେ ପାଠ ପଢି ଯାଇଥିଲ? ହଁ, ହଁ। ତୁମର ଗୁରୁ କିଏ ଥିଲେ? ହଁ। କାହାର ସାଙ୍ଗେ ଯାଇଥିଲ? ହଁ, ହଁ। କେତେ କ୍ଲାସ ପଢିଥିଲ ବୋଲୁଛ? ହଁ, ହଁ। ଆଗ ଜ୍ୟେଷ୍ଠ ଭାଇ ମୋର ହାତକୁ ଧରି, ଆଗ ଜ୍ୟେଷ୍ଠ ଭାଇ ମୋର ହାତକୁ ଧରି, ଆର୍ ବିଦ୍ୟା ଶିକ୍ଷା କଲେ କୌସ୍ତୁଭ ହରି। ଆଚ୍ଛା, ଆଚ୍ଛା। 12 ବର୍ଷ ଯାଏ ପାଠ ପଢିଲି। 12 ବରଷ ପଢଲ? ହେଲେ ମୁଇଁ 12 ବର୍ଷ ପାଠ ପଢିଥିଲି। କେତେ କ୍ଲାସ ହେବା ଯେ ହିସାବ କରି ଦେଖ। କ୍ୟାସିଓ ମାଷ୍ଟର ଆଜ୍ଞା, ଯେ 12 ବରଷକେ କେତେ କ୍ଲାସ ହେବା ତୁମେ କହିଦିଅ। +2। ବୋଇଲେ ତୁମେ ଦ୍ୱାପର ଯୁଗେ ପହେଲା +2 ପଢିଥିଲ? ହଁ, ହଁ। ତମର ତଲେ ସମସ୍ତେ? ହଏ, ହଏ। ଯେ ଅଙ୍ଗନବାଡି ଚାକରି ନାଇଁ କରି ତ? ଅଙ୍ଗନବାଡି ଚାକରି କାଣା କରେ, ଡେଲି ଅଣ୍ଡା ଦେଇ ପାରମି କା ମା, ବୁଢା ବୁଢୀ ହେଜି ନା ଗୋ ମା। ପାଠ ପଢିଛନ୍ ବୋ। ହଁ, ହଁ, କହନ୍ତି। ଆଗ ଜ୍ୟେଷ୍ଠ ଭାଇ ମୋର ହାତକୁ ଧରି, ଆଚ୍ଛା, ଆଚ୍ଛା। ଆର୍ ବିଦ୍ୟା ଶିକ୍ଷା କଲେ କୌସ୍ତୁଭ ହରି। 12 ବର୍ଷ ଯାଏ ପାଠ ପଢିଲି, 16 ସହସ୍ର ଗୋପୀଙ୍କୁ ଭେଟିଲି, ଆର୍ ରାଧା ସଙ୍ଗେ ସଙ୍ଗ ହେଲି ଦୀନବନ୍ଧୁ। କୃଷ୍ଣ ପାଦ ସେବା କଲି। ଆର୍ କେନ୍ତା ହେଇଛେ? ଓଏ! ମା, ଦିନକର ଘଟଣା କାଣା ହେଇଛେ ଜାନିଛ? କାଣା ହେଇଛେ? ଆଗ ଗୋପପୁରେ ଯେତେ ଯୁବତୀ ଥିଲେ, ହଁ, ହଁ। ଆଗ ଗୋପପୁରେ ଯେତେ ଯୁବତୀ ଥିଲେ, ମୋହର ସମାନ କେନ ହେଲେ, ହଁ, ହଁ। ତୁମେ ଦୀନବନ୍ଧୁ ପିରତି କଲ, ମୋହର ସ୍ୱାମୀକୁ କପଟ କଲ ଯେ ତେଣୁ କରି ସ୍ୱାମୀ ଦେହ ଛାଡ଼ିଲେ, ଆର୍ ବେଶ୍ୟା ନାରୀ ବୋଲି ମତେ କହିଲେ। ନା ଗୋ ମାମୁଁ, ତାହେଲେ ଗୋପପୁରେ 16 ସହସ୍ର ଗୋପୀ ଥିଲେ। ହଁ, ହଁ। 16 ସହସ୍ର ଗୋପୀରୁ ମୁଇଁ ଅତକା ସୁନ୍ଦରୀ, ରାଧା ଠାରୁ ଗଲା ମୁଇଁ ଅତକା ସୁନ୍ଦରୀ ଥିଲି। ହଁ, ସବକର ଠାରୁ ମୁଇଁ ଅତକା ସୁନ୍ଦରୀ ଥିଲି। ମାମୁଁ ଗା, ଇ ପିଲା ସହି ନି ପାରଲେ। ଆମ ଘରକେ ଆସୁଥନ୍ ଯାଉଥନ୍, ଆସୁଥନ୍ ଯାଉଥନ୍। ଦିନେ ଦେଖଲେ, ଛନେ ଦେଖଲେ, ଘଡ଼େ ଦେଖଲେ, ମୋର୍ ସ୍ୱାମୀ ଭୈରବ କାଣା କଲେ? କାଣା କରିଥିଲେ? ଇ ପିଲାର ସାଙ୍ଗେ ଲଟର ପଟର ହେଇଦେଲେ ନ ବଏଲେ, ହଁ। ଆର୍ ତାକର୍ ଲାଗି ବୋଲି ମୋର୍ ସ୍ୱାମୀ ଉଚକି ହେଇକରି ମରିଗଲେ। ହେତା ଲାଗି ପଡ଼ା ପାଟକେ ହେ ଦୂତୀ ରାଣୀଟା ବିଧବାଟା ବଲସନ୍। ଦୂତୀ ଗୋ, ବେଲେ ମୋର୍ ଲାଗି ତମର ମନୁଷ ମଲେ। ଢୁଲିଆ, ସମସ୍ତେ ଆମର୍ ଭାଇମାନେ ସାକ୍ଷୀ ଥିବେ। ହଁ, ହଁ। ଆମେ ଯେତେଲେ କଦମ୍ବ ବୃକ୍ଷରେ ବସିଥିଲୁ, ହଁ, ହଁ। ଦୂତୀ ଯମୁନାକେ ପାଏନ୍ ଆନି ଯିବେ, ହଁ। ପାଏନ୍ ବୁଡ଼ାବେ, ବୁଡ଼ାବେ। କାହ୍ନା ଇନେ ବସିଛ, ହଏ ଗୋ ଦୂତୀ ବସିଛେଁ ବୋଲମି। ଯେ ଆଜି ତିର୍ନାଥ ମେଲା କରୁଛୁ ବାବୁ, ହଏ। ପ୍ରସାଦ ଖାଇଯିବ ବୋଲେ ତାକର୍ ଘରକେ ମୁଇଁ ହାଜର। ଦିନେ କହିଥିଲି ଖାଲି। ଆର୍ ଦିନେ କାଁ ବୋଲବେ? କାଁ ବୋଲବେ? ଆଜି ଶନି ମେଲା କରୁଛୁ, ପ୍ରସାଦ ଖାଇଯିବ। ସେଟା ବି ହାଜର ବୋ। ହାଜର। ମୁଇଁ ଦିନେ ଖାଲି କହିଥିଲି। ତୁଇ ତ ହେନ୍ତା ରେ ମା। ଦିନେ ପ୍ରସାଦ ଖାଇଲେ ତ ସବୁ ଦିନେ ଟୁଣେ ଲାଗଲା ଖାଇବାରଟା ନ ହେଟା। ପିଲାକେ ତୁମେ ଏକା ମହତ ଦେଇଛ। ସତ୍ କଥା କହ ମାମୁଁ। ହଁ? ମୁଇଁ ଗଲା ମେହେଜି ହେନ୍ତା ଥିଲି। ପିଲା ସାଙ୍ଗେ ଲଟର ପଟର ହେଇଦେଲି, ସହି ନି ପାରଲେ। ରାନୀ ଚଲବା। ଦୂତୀ। ଯେ କାଣା କଲେ ଜାନିଛ? ହଁ, ହଁ। ଯେ ଗୁଟେ କଥା କହ ମାମୁଁ। ଓଏ! ହେଲେ ତୁମେ ବିଧବା ହେଲ। ତୁମ ଇ ସାଜ। ସାଜ ଅଳଙ୍କାର କିଏ ଦେଲା? ହଁ, ହଁ। ଇ ଚୁଡ଼ି କିଏ ଦେଲା? ହଁ। ଇ ସାଜ ଅଳଙ୍କାର, ଇ ଶଙ୍ଖା ସିନ୍ଦୁର ତୁମେ ଦେଇଥିଲ। ଢୁଲିଆ ବୋ। ତୀର୍ନାଥ ମେଲା କଲେ ପ୍ରସାଦ ଖାଇଗଲି, ଶନି ମେଲା କଲେ ପ୍ରସାଦ ଖାଇଗଲି, ଶିବ ପୂଜା କଲେ ପ୍ରସାଦ ଖାଇଗଲି। ଯେତେବେଲେ ମତେ ଦେଖଲେ ତାକର ମନ ସିସଲା ଆର୍ ଉଚକି ହେଇକିରି ମଲେ, ସେ ଟାଇମକେ ଦୂତୀ କେତେ ଗୁଲଗୁଲା ହେବେ ଗା ବଏଲି। ଆରେ ସାଜ ଅଳଙ୍କାର ସବୁ ପିନ୍ଧେଇ ଦେଲି, ଯେ ମୁଇଁ ସବୁଦିନ ଲାଗି ରାଣୀ ହେମି କେଁ, ଚୁଡ଼ି ଦିଅ ବୋଲାକେ, ଲାଖ ଚୁରି କରି କନିଆ କରିଥିଲି। ପହଲା ମୁଇଁ ଦୂତୀକେ ସକଲିଥିଲି ଦ୍ୱାପର ଯୁଗେ। ତେଣୁ କରି କଲି ଯୁଗେ ସମସ୍ତେ ରାଣୀକେ ବି ସକଲିସନ୍। ହଏ, ନି ହସ୍ତେ କେ। ନା ଗୋ ମାମୁଁ ଗୋ, ଆଗ ଗୋପପୁରେ ଯେତେ ଯୁବତୀ ଥିଲେ, ହଁ, ହଁ। ମୋହର ସମାନ କେନ ହେଲେ, ତୁମେ ଦୀନବନ୍ଧୁ ପ୍ରତି କଲ। ହଁ, ହଁ। ମୋହର ସ୍ୱାମୀକୁ କପଟ କଲ ଯେ, ତେଣୁ କରି ସ୍ୱାମୀ ଦେହ ଛାଡ଼ିଲେ। ଆର୍ ବେଶ୍ୟା ନାରୀ ବୋଲି ମତେ କହିଲେ, ଆଗ ବେଶ୍ୟା ନାରୀ ବୋଲି ମତେ କହିଲେ। ଆର୍ ବିଧବାରେ ଗଣ୍ୟ ହେଲି ଦୀନବନ୍ଧୁ। କୃଷ୍ଣ ପାଦ ସେବା କଲି ଗୋ। ତାହେଲେ କେନ୍ ପୁରାଣେ ଅଛି? କେନ୍ ପୁରାଣେ ଅଛେ ଗୋ? କେନ୍ ଗୁରୁ ଫେର୍ ଲେଖିଛନ୍? ହଁ, ହଁ। ଆଗ ଯଦି ତୁମ ମନେ ପରତେ ନାହିଁ, ଆଗ ଯଦି ତୁମ ମନେ ପରତେ ନାହିଁ, ଆଗ ରାଧା ରସାମୃତ ଗୀତା ଦେଖିବ ଯାଇ। ଆର୍ ଦୁରା ଖାଇବ। ଆଗ ରାଧା ରସାମୃତ ଗୀତା ଦେଖିବ ଯାଇ। ହଁ। ଆର୍ ଜୟଦେବଙ୍କ ରଚନ ଦୀନ ଗୀତ ଲେଖେ ଜୟଦେବ ସାଧୁ ନର, ଗୁରୁର ଭେଲୁଆ ମୁଣ୍ଡାରେ ଘର। ଆ ଦୂତୀ ଗୋ। କାଏଁ ହେଲା ଯେ, କାଏଁ ହେଲା ଯେ, କାଏଁ ହେଲା ଯେ ରେ ଗୁରା, ଚେହେରା ତୋର ଶୁଖି ଯାଇଛେ। ବୁଢ଼ା ବୁଢ଼ୀ ଭେଜି, ବୁଢ଼ା ବୁଢ଼ୀ ଭେଜି ନା ଗୋ ମାମୁଁ। ଚେହେରାକେ ଦେଖ। ଛୁଆ ପିଲାର ମା, ଛୁଆ ପିଲା ପାଇଲୁ, ସବୁଦିନକେ ବୟଲ ବୟସଟା ରହେବା କେ। ଛୁଆ ପିଲାର ମା ପାଇଲେ ତ କିଏ ତୁଇ ପିଲାର ମା ବୋଲି କହିପାରବା? କାଏଁ ହେଲା ଯେ, କାଏଁ ହେଲା ଯେ, କାଏଁ ହେଲା ଯେ ରେ ଗୁରା, ଚେହେରା ତୋର ଶୁଖି ଯାଇଛେ। କିଏ ରେ ମାଇଲା ପଟି, କେ ତୋତେ ରେ ମାଇଲା ସିଟି? କିଏ ରେ ମାଇଲା ପଟି, କେ ତୋତେ ରେ ମାଇଲା ସିଟି? ଜାନି ପଡ଼ିଆ କୃଷ୍ଣ ପିଲା କମେଣ୍ଟ କରୁଛେ ରେ ଗୁରା, ଚେହେରା ତୋର ଶୁଖି ଯାଇଛେ। କାଏଁ ହେଲା ଯେ, କାଏଁ ହେଲା ଯେ, କାଏଁ ହେଲା ଯେ ଗା ଗୁରା, ଚେହେରା ତୋର ଶୁଖି ଯାଇଛେ। ଦୂତୀ ଗୋ। ଆଗୋ ଯେନ୍ ଦିନୁ ଦେଖିଦେଲି ରାଧାର ଯୌବନ, ମୋର୍ ମାଇ ହସି ହସି କଥା ହେଲେ ଘାରି ହେଲା, ମନ ମୋର୍ ଘାରି ହେଲା, ମନ ମୋର୍ ଘାରି ହେଲା, ମନ ମୋର୍ ଘାରି ହେଲା, ମନ। ଏ ଗୁଲଗୁଲା। ଆ ଯେନ୍ ଦିନୁ ଦେଖିଦେଲି ରାଧାର ଯୌବନ, ମୋର୍ ମାଇ ହସି ହସି କଥା ହେଲେ ଘାରି ହେଲା, ମନ ମୋର୍ ଘାରି ହେଲା, ମନ ମୋର୍ ଘାରି ହେଲା, ମନ। ତାର ମୁକଲା ବାଲେ ଗଜରା କସି, ମୁକଲା ବାଲେ ଗଜରା କସି। ମୋର୍ ମାଇର ମୁକଲା ବାଲେ ଗଜରା କସି, ଅଏନେ ସାଜିଛେ ରେ ଗୁରା, ଚେହେରା ତୋର ଶୁଖି ଯାଇଛେ। କାଏଁ ହେଲା ଯେ, କାଏଁ ହେଲା ଯେ, କାଏଁ ହେଲା ଯେ ରେ ଗୁରା, ଚେହେରା ତୋର ଶୁଖି ଯାଇଛେ। ସଜନୀ, ବାବା। ଜଲଦି ମୋର ମାଇ ଘରକେ ଯ। ଆଗୋ ମାମୁ। ଧାନ ଘର ଦୁସରା, ହଁ। ସମିଆ ହେଲା ଦୁସରା। ହଁ। ଆଜି ମୋର ରାଧା ମାଇ ଘରକେ ଯ। ନାଇଁ। ମୋର ଏଇ ପ୍ରେମ ପତ୍ର ଦେବ। ଆଗୋ ବାବୁ, ଯିବାଟା ଯିମି ଯେ ଆର୍ ଗୁଟେ କଥା। ଆର୍ କାଣା ଗୋ? ଆର୍ ଗୁଟେ କଥା ପଚରାମି ତେଲା ଯିମି। ପଚରାବ ତା? ହଏ, ହଏ। କାଏଁ କଥା ବୋଲସ? ହଁ, ହଁ। କେତେ? 4:13। ହଁ, ଠିକ୍ ଅଛି। ଆଗୋ ଦୂତୀ, ବାବା। ମୋର ମାଇ ଘରକେ ଯ। ହଁ, ହଁ। ବାବୁରେ, ବୋଇଲେ ଚିଠି ଦେମା। ଆଗୋ ସଜନୀ ରସ ରଙ୍ଗିନୀ, ତମେ ମୋର ଗଲାର ହାର। ଦୂତୀ ଗୋ। ବାବା। ଆଗୋ ସଜନୀ ରସ ରଙ୍ଗିନୀ ତମେ ଗୋ ଦୂତୀ, ତମେ ମୋର ଗଲାର ହାର। ସଜନୀ ରସ ରଙ୍ଗିନୀ ତମେ ଗୋ ଦୂତୀ, ତମେ ମୋର ଗଲାର ହାର। ହେ ସବିତା ବନ୍ଧୁ ସୁତାକୁ ଦେବ ଗୋ ଦୂତୀ, ଦେବ ଗୋ ଏଇ ଲେଟର। ରତକ, ରତକ। ହେ ସବିତା ବନ୍ଧୁ ସୁତା ବୋଲେ କାହାକେ କହେସନ୍? ମୁଇଁ ବୁଢ଼ା ବୁଢ଼ୀ ମାହେଜି ବୁଝି ନି ପାରେ। ସବିତା କହନ୍ତେ ସୂର୍ଯ୍ୟ ଦେବତା। ହଁ। ତାଙ୍କର ବନ୍ଧୁ ଯେ ହେଲା ପଦ୍ମ। ପଦ୍ମ। ପଦ୍ମର ସୁତା କହନ୍ତେ ଝିଅ। ଝିଅ। ପଦ୍ମରୁ ଜନ୍ମ ହେଇଛନ୍ ମୋର ରାଧା। ରାଧା। ମୋର ରାଧାକେ ପ୍ରେମ ପତ୍ର ଦେବ। ହଁ, ହଁ। ଆଗୋ ସବିତା ବନ୍ଧୁ ସୁତାକୁ ଦେବ ଗୋ ଦୂତୀ, ଦେବ ଗୋ ଏଇ ଲେଟର। ସଜନୀ ରସ ରଙ୍ଗିନୀ ତମେ ମୋର ଗଲାର ହାର। ସବିତା ବନ୍ଧୁ ସୁତାକୁ ଦେବ ଗୋ ଦୂତୀ, ଦେବ ଗୋ ଏଇ ଲେଟର। ଦୂତୀ ଗୋ। ବାବା। ଆଗୋ ଯୁଧିଷ୍ଠିରଙ୍କର ସୁତା ନକୁଲେତା ବିବାହିତା। ଦୂତୀ ନକୁଲେତା ବିବାହିତା। ନା ଗୋ ମାମୁ। ଓଏ। ଲାଜ ସରମ ଟିକେ ଲାଗବାର କଥା ଜାନି ପଡ଼ିଆ କେ। କାଁ ହେଲା ଯେ? ଯୁଧିଷ୍ଠିରଙ୍କର ସୁତା ନକୁଲା ବିବାହିତା। ହଁ। ସେମାନେ ତ ଝିଆରୀ କହେବେ ଗୋ। କିଏ, କିଏ? ସେ ଯୁଧିଷ୍ଠିର ଆର୍ ନକୁଲ ସହଦେବ ପଞ୍ଚୁ ପାଣ୍ଡବ, ହେମାନେ ତ ଭାଇ ଭାଇ ହେସନ୍। ଯୁଧିଷ୍ଠିର, ହଁ। ଭୀମ, ହଁ। ଅର୍ଜୁନ, ହଏ। ନକୁଳ, ସହଦେବ। ଏମାନେ ପାଞ୍ଚ ଭାଇ। ହଏ। ଭାଇ। ବୋଇଲେ ତୁମେ ମହାଭାରତରୁ ବୁଝୁଛ? ହଏ, ହଏ। ମହାଭାରତକେ ଶିବ ପୁରାଣ ନ କାଟମି। ହଁ। ଶିବ ପୁରାଣ କାଣା ପ୍ରମାଣ ଦଉଛେ? ଯୁଧିଷ୍ଠିର ଯେ ପର୍ବତକୁ କହି, ପର୍ବତର ସୁତା ମା ପାର୍ବତୀ ଅଟଇ। ନକୁଳ ଯେ ଈଶ୍ୱରଙ୍କୁ କହି, ଈଶ୍ୱରଙ୍କର ରିପୁ ବା କନ୍ଦର୍ପ ବୋଲାଇ। ହଁ, ହଁ। ଆଗୋ ଯୁଧିଷ୍ଠିରଙ୍କର ସୁତା ନକୁଲେତା ବିବାହିତା, ମତେ ତା ରିପୁ କରେ ପ୍ରହାର। ତା ରିପୁ କରେ ପ୍ରହାର, ରତି ପ୍ରୀତି ଚାରି କ୍ଷର, ରତି ପ୍ରୀତି ଚାରି କ୍ଷର। ସବିତା ବନ୍ଧୁ ସୁତାକୁ ଦେବ ଗୋ ଦୂତୀ, ଦେବ ଗୋ ଏଇ ଲେଟର। ଆଗୋ ଦୂତୀ, ଆଗୋ ଆଖଣ୍ଡଳ ବ୍ୟଭିଚାରୀ ନାରୀ ଏ ଅଟନ୍ତି ଚାରି। ଦୂତୀ ନାରୀ ଏ ଅଟନ୍ତି ଚାରି। ନାରୀ ମାନେ ଚାର ପ୍ରକାର ଅଛନ୍। ନାରୀ ମାନେ ଚାର ପ୍ରକାର ଅଛନ୍। ଆଖଣ୍ଡଳ। ହଁ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତ ଜନଂ ଚରାଚରଂ। ହଁ। ତଦ୍ବେଦଂ ତଦ୍ ଦର୍ଶିତଂ ଜନଂ ତସ୍ମୈ ଶ୍ରୀ ଗୁରବେ ନମଃ। ହଁ, ହଁ। ଆଖଣ୍ଡଳ କହିଲେ ପୃଥିବୀ। ପୃଥିବୀ। ଏହି ପୃଥିବୀକୁ ଯିଏ କି ପ୍ରଭୁ, ହଁ, ନିର୍ମାଣ କରିଛନ୍। କରିଛନ୍। ଆଖଣ୍ଡଳ ମଧ୍ୟରେ ଚାର ପ୍ରକାର ନାରୀ ଅଛନ୍। ଚାର ପ୍ରକାର ଅଛନ୍। ହସ୍ତିନୀ, ଏକ, ପଦ୍ମିନୀ, ଦୁଇ, ଶଙ୍ଖିନୀ, ତିନି, ଚିତ୍ରିଣୀ, ଚାର। ରାଧା ହେଲେ ପଦ୍ମିନୀ ନାରୀ, ହଁ। କୃଷ୍ଣ ହେଲେ ଶଶକ ପୁରୁଷ। ଆର୍ ପୁରୁଷ ମାନେ କେତେ ପ୍ରକାର ଅଛନ୍ ଗୋ? ଶଶକ, ଏକ, ଅଶ୍ୱ, ଦୁଇ, ମୃଗ, ତିନି, ଆଉ ବୃଷ। ଚାର। ଆଗୋ ଆଖଣ୍ଡଳ ବ୍ୟଭିଚାରୀ ନାରୀ ଏ ଅଟନ୍ତି ଚାରି। ତହିଁ ରାଧା ମାଇ ମୋର ସୁନ୍ଦର। ରାଧା ମାଇ ମୋର ସୁନ୍ଦର, ନେବ ଗୋ ପ୍ରେମ ପତର, ଦେବ ଗୋ ତୁମେ ଦେବ ଲୋ ଦୂତୀ ମକର। ସବିତା ବନ୍ଧୁ ସୁତାକୁ ଦେବ ଗୋ ଦୂତୀ, ଦେବ ଗୋ ଏଇ ଲେଟର। ଢୁଲିଆ ବୋ। ଆଗୋ ନୀର ନୀର ଦର ମେଲେ ଯେସନେ ଚପଲା ଖେଲେ। ଦୂତୀ ଯେସନେ ଚପଲା ଖେଲେ। ମାମୁ ଗୋ, ମା ଏଟା ବୁଝି ନି ପାରଲି, ଯେସନେ ଚପଡ଼ା ଖେଲେ ବୋଲେ କାଏ ଚପଲ ପଣେ ମାରବି ବୋଲୁଛନ୍ କେଁ? ନୀର ନୀର ଦର ମେଲେ ଯେସନେ ଚପଳା ଖେଲେ। ହଁ। ଅଷାଢ଼ ମାସେ ଦେଖବୁ, ହଁ। ନୀର କହିଲେ ପାଣି, ପାଣି। ନୀରଦ କହିଲେ କଳା ମେଘ। ହଁ, ହଁ। ଯେତେବେଲେ କଳା ମେଘ ଉଠେଇ ଆସବା, ଆସବା। ଟୁପୁର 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 ପାଏନ୍ ଗୁଟେ ଗୁଟେ ଗଲବା। ହଁ, ହଁ। ଚପଳା କହନ୍ତେ କଳା ମେଘରେ ଯେନ୍ ବିଜଲି ଚମକୁଥିସି, ହଁ, ହଁ। ଚଲ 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 ମଲ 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 କରିଥିସି। ହଁ, କରୁଥିସି। ସୁନ୍ଦର ଦିଶସି। ହଁ। ଗୋପପୁରରୁ ଅଷ୍ଟସଖୀ ଯମୁନା ନଈକେ ଯଦି ପାଏନ୍ ଆନି ଯାଉଥିବେ, ଯାଉଥିବେ। ହେ ବିଜଲି ଚମକିଲା ବାଗି ମୋର ମାଇ ଚମକି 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 ଯାଏସନ୍। ଯାଏସନ୍। ଆଗୋ ନୀର ନୀର ଦର ମେଲେ ଯେସନେ ଚପଲା ଖେଲେ, ଦୂତୀ ଯେସନେ ଚପଲା ଖେଲେ। କବି ଜୟଦେବ ବୋଲେ, କବି ଜୟଦେବ ବୋଲେ, ସେ ଚନ୍ଦ୍ରମୁଖୀ ଚକର, ସେ ଚନ୍ଦ୍ରମୁଖୀ ଚକର। କବି ଜୟଦେବ ବୋଲେ, ସେ ଚନ୍ଦ୍ରମୁଖୀ ଚକର, ସେ ଚନ୍ଦ୍ରମୁଖୀ ଚକର। ସେ ସବିତା ବନ୍ଧୁ ସୁତାକୁ ଦେବ ଗୋ ଦୂତୀ, ଦେବ ଗୋ ସୁନା, ଦେବ ଗୋ ଏଇ ଲେଟର। ବାବୁ, ଆମର ସେଇ ମନୋଜ ପ୍ରଧାନ, ସେମାନେ ଦୂତୀ ଆଉ କୃଷ୍ଣଙ୍କୁ 200 ଟଙ୍କା ଅର୍ପଣ କରିଛନ୍ତି ବୋଲେ ଆନନ୍ଦେ। ହରି ବୋଲ। ନାରାୟଣ ତାଙ୍କର ସୁଦର୍ଶନ ଚକ୍ର ଉହାଡ଼ କରି ରଖିଥାନ୍ତୁ ବୋଲେ ଆନନ୍ଦେ। ହରି ବୋଲ। ମା ମାହେଶ୍ୱରୀ ଅନ୍ନପୂର୍ଣ୍ଣା ଦେବୀ ତାଙ୍କର ଗୃହରେ ବିରାଜମାନ କରନ୍ତୁ ବୋଲେ ଆନନ୍ଦେ। ହରି ବୋଲ। ଏହିପରି ରାଧା କୃଷ୍ଣ ପ୍ରେମ ଭକ୍ତିରେ ମନତ ବୋଲେ ଆନନ୍ଦେ। ହରି ବୋଲ। ଦୂତୀ ଗୋ, ବାବା। ଏ ପ୍ରେମ ପତ୍ର ନିଅ। ହଁ, ହଁ, ସୁନା। ମୋର ମାଇକି ଦେବ। ଯେ ଯିବାଟା ଯିମି, ତୁମର ମାଇ ଘରକେ ଯିମି ନା ଗୋ ମାମୁ। ଯଦି ତୁମର ରାଧା ମାଇ ଯଦି ନାଇଁ ଥିବେ, ଯେ ତାଙ୍କର ମାକେ ଦେଲେ ଚଲବା କେ ବୋଲୁଛେ। ତାର ମାକେ ଦେବା ପରେ। ଗୋଟେ କଥା କରବ। ଏ ତାର ମା ନି, ସାନ ବଡ଼ର ମା ଟିକେ ଆନି ଦେଇଥିବ। ହବା ଚଲବା କେ। କାହାକେ? ସାନ ବଡ଼ର ମାକେ। କାଏଁ ବୋଲୁଛନ୍ ଢୁଲିଆ? ଇଟା ଦେଖ, ଆମର ମନ୍ଦିର ଇଟା। ହଁ, ହଁ। ଦେଖାବ, ଇ ଘରେ ରହବ ବୋଲବ। ହଁ, ହଁ। ହେଁ? ପାଇମି ଗୋ। ଦେଖୁଛୁ କି ନି ବୋ, କେତେ ଡେଙ୍ଗ ଅଛେ ଯେ? ଏକ ନମ୍ବର ଘରଟେ ବନା। ହେଁ? ଏ କାଏଁ ବୋଲି କହିବି ଗୋ? ଇ ଘରେ କଲି ଯୁଗ ରହେମୁ ଆମେ। ହେଁ? ପାଞ୍ଚ ମଞ୍ଜିଲ ଅଛେ। ମଞ୍ଜିଲ ବେଲେ କାଣା ବୋ? ରାୟପୁର ତ ନି ଯିବାର ଯେ। ଦୂତୀ ଗୋ। ହଁ, ହଁ। ଇଟା ହଉଛେ ଆମର ପୁରୀ ବଡ଼ ଦେଉଲ। ହଁ। ଇ ଜାଗାରେ ଆମେ ରହେମୁ। ହଏ, ହଏ। ଇଟା ଆମର ମନ୍ଦିର। ହଁ। କହିଦେବ ମୋର ମାଇକେ। ହଁ, କହିଦେବି। ଯେ ପ୍ରେମ ପତ୍ର ନେବ। ହଁ, ହଁ। ଆର୍ ମୋର ମାଇକେ ଦେବ। ଯେ ତୁମେ କେନ ଥିବ ଗୋ? ମୁଇଁ କଦମ ତଲେ ବସିଥିମି। ହଁ, ହେ କଦମ ତଲେ ଥିବ। ହଁ। ମୁଇଁ ତୁମର ମାଇକେ ଆନିଦେମି ନା ଗୋ ମାମୁ। ଯେ ମତେ ଟିକେ ସାଙ୍ଗ ଦେବ ଆଜକା। ସାଙ୍ଗ ଦେମି? ହଏ, ହଏ।